ହାଏ ଗାଇସ୍, ଆଇକା ଆମେ ଇ ଟାଇପ୍‌ର ଆମର୍ ଫୁସ୍ମି ଲାଗି ସ୍ପେସିଆଲ୍ ଟାଟସ୍ ଭିଡ଼ିଓ ବନାମା ଆମର୍ କାଇନମାଷ୍ଟର ଆପ୍ସ ୟୁଜ୍ କରି କରି। ଆଉ ଯଦି ଆମର୍ ଚ୍ୟାନେଲ୍‌କେ ପହେଲା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନି, କେନ୍ ଲାଗି ଇ ଟାଇପ୍‌ର ଆମର୍ ଟ୍ରେଣ୍ଡିଂ ଟାଟସ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍‌ରେ ପାଇ ପାରବେ। ଚାଲନ୍, ବିନା ଟାଇମ୍ ୱେଷ୍ଟ କରି ଆମର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହେଲା ତ ଓପନ୍ କରିନେମା ଆମର୍ କାଇନମାଷ୍ଟର ଆପ୍ସକେ। ଦେଖ, ମୁଇଁ କାଇନମାଷ୍ଟର ଆପ୍ସ ଓପନ୍ କରି ସାରଲା ପରେ ଆମର୍ ଇ ଟାଇପ୍‌ର ଆମର୍ ଇଣ୍ଟରଫେସ୍ ଆସୁଛେ। ଇ ଟାଇପ୍‌ର ଇଣ୍ଟରଫେସ୍ ଆସିଲା ପରେ ଆମର୍ କ୍ରିଏଟ୍ ନ୍ୟୁକେ ଟ୍ୟାପ୍ କର୍ମା। ଟ୍ୟାପ୍ କରି ସାରଲା ପରେ ଆମର୍ 16:9 ରେସିଓକେ ଫେର୍ ଟ୍ୟାପ୍ କରିଦେମା ଆଉ ନେକ୍ସଟ କ୍ଲିକ୍ କରିଦେମା। ଦେଖ, ନେକ୍ସଟ କ୍ଲିକ୍ କରି ସାରଲା ପରେ ଆମର୍ ଇ ଟାଇପ୍‌ର ଆମର୍ ଇଣ୍ଟରଫେସ୍ ପେଜ୍ ପଲେଇ ଆସୁଛେ। ଆସି ସାରଲା ପରେ ଆମର୍ ଭିଡ଼ିଓଟେ ନେଇଯିମା, ଯେନ୍ଟା କି ବ୍ୟାକଗ୍ରାଉଣ୍ଡ ଭିଡ଼ିଓଟେ ଅଛେ, ଇ ଭିଡ଼ିଓଟେ ନେଇଯିମା। ଦେଖିପାରୁଥିବେ, ମୁଇଁ ଇ ଭିଡ଼ିଓ ନେଇଯାଉଛେ। ଇ ଭିଡ଼ିଓକେ ଆନି ପଲାବି ଇ ଟାଇପ୍‌ର। ଆନଲା ପରେ ଆମର୍ ଇଟା କେନ୍ତା 13 ସେକେଣ୍ଡ ରଖିଦେବେ ଆମର୍ ଭିଡ଼ିଓକେ, ଆଉ ଯେନ୍ ଅଧା ଅଛେ ଇଟା କାଟିଦେମା। କଇଁଚି ଅପସନ୍ କେ କ୍ଲିକ୍ କରବେ, କଇଁଚିକେ, ଆଉ କାଟିଦେବେ। ଏତ୍କି କାଟି ଦେଇ ସାରଲା ପରେ ଆମର୍ ଲେୟାର ଅପସନ୍ କ୍ଲିକ୍ କର୍ମା, ଆଉ ମିଡ଼ିଆକେ କ୍ଲିକ୍ କର୍ମା, ଆଉ ଗୋଟେ PNGଟେ ନେଇଯିମା, ଯେନ୍ଟା କି ଇଟା ଅଛେ ଆମର୍ PNGଟା। ଇ PNGକେ ଆନି ପଲାବେ, ଆନିକରି ଇ ଟାଇପ୍‌ର ଏନ୍ତା ଜୁମ୍ କରିଦେବେ, ଆଉ ଏନ୍ତା ଜୁମ୍ କରିଦେବେ। ଦେଖିପାରୁଥିବେ, ଜୁମ୍ କରିଦଉଛେ ମୁଇଁ। ଇ ଟାଇପ୍‌ରେ ଏନ୍ତା ଜୁମ୍ କରିଦଉଛେ, ଜୁମ୍ କରିଦେମା ଇ ଟାଇପ୍‌ରେ। ଆଉ ଇତାର ଲେନ୍ଥକେ ଆମର ବଢ଼େଇ ଦେମା, ପୁରା ଲାଷ୍ଟ ତକ୍ ବଢ଼େଇ ଦେମା, 13 ସେକେଣ୍ଡ ତକ୍ ବଢ଼େଇ ଦେମା। ଏତ୍କି ବଢ଼େଇ ଦେମା। ବଢ଼େଇ ଦେଇ ସାରଲା ପରେ ଇଟା ଇ ଫଟୋ ଯେନ୍ ନେଲା ଇହାଦେ, ଇଟା ଫେର୍ କ୍ଲିକ୍ କରିଦେବେ। କ୍ଲିକ୍ କରବେ ଆଉ ତରା ଚାବି ଚିହ୍ନ ଦେଖିପାରୁଥିବେ, ଚାବି ଗୁଟେ ଅଛେ, ଚାବି ଚିହ୍ନ, ଇଟା କ୍ଲିକ୍ କରିଦେମା। ଆଉ ଇନ ଟିକେ ସ୍କ୍ରୋଲ୍ କରବେ ଆଉ ଲାଷ୍ଟ ଟାନିକେ ଆସବେ ଆଉ ଇନକା ପ୍ଲସ୍ ଚାବି ଚିହ୍ନଟେ ଦେଇଦେମା। ଏତ୍କି ଦେଇକରି ଇଟାକେ ଏନ୍ତା କରି, ଏନ୍ତା କରି, ଏନ୍ତା କିନ୍ଦ୍ରେ ଦେମା। ଏବେ ତ ମୁଇଁ ଏନ୍ତା କିନ୍ଦ୍ରେ ଦଉଛେ, ଏନ୍ତା କରି ଦୁଇ ତିନି ବାର କିନ୍ଦ୍ରେ ଦେବେ। ଏବେ ତ ମୁଇଁ କିନ୍ଦ୍ରେ ସାରଲି ନ, ଏତ୍କି ହେଇଗଲା। କିନ୍ଦ୍ରେ ଦେଇ ସାରଲା କି ଆମର୍ ଭିଡ଼ିଓଟା ଚଲେଇ ଦେମା। ଇ ଟାଇପ୍‌ର ଏନ୍ତା କିନ୍ଦ୍ରିବା, ଏନ୍ତା କିନ୍ଦ୍ରି ଦେଲା କି ଭିଡ଼ିଓ ଏନ୍ତା କଲେ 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 ଏନ୍ତା କିନ୍ଦ୍ରିବା ଫଟୋଟା, ଯେନେ ବେଶୀ ଭଲ୍ ଦିଶବା କିନ୍ଦ୍ରିଲେ। ଏବେ ତ କିନ୍ଦ୍ରୁଛେ ଦେଖା। ଏତ୍କି କରିସାରଲା ପରେ ଆମର୍ ଫେର୍ ଲେୟାର ଠାନେ କ୍ଲିକ୍ କର୍ମା, ଆଉ ଫେର୍ ମିଡ଼ିଆ ଅପସନ୍ କ୍ଲିକ୍ କର୍ମା, ଆଉ ଗୋଟେ ଫେର୍ ସେମ୍ ଆମର୍ ଯେନ୍ଟା ନେଇଥିଲା PNGଟା, ସେ ସେମ୍ PNGଟେ ନେଇଯିମା, ଇଟାକେ ଫେର୍ ନେଇଯିମା। ଆଉ ନେଇ ସାରି କରି ଇଟାକେ ଏନ୍ତା କରି ଏନ୍ତା କିନ୍ଦ୍ରେ ଦେମା, ଏନ୍ତା କିନ୍ଦ୍ରେ ଦେମା ଇଟାକେ, ଆଉ ଏନ୍ତା କରି ବଢ଼େ ଜୁମ୍ ଟିକେ କରିଦେମା, ବଡ଼ କରି। ଦେଖିପାରୁଥିବେ, ମୁଇଁ ଏନ୍ତା ଜୁମ୍ କରିଦଉଛେଁ। ଆଉ ଇ ଜାଗାରେ ଏନ୍ତା ଲଗେଇଦେମା ଇଟାକେ। ଫେର୍ ଜୁମ୍ କରି କରି ଇ ଟାଇପ୍‌ର ଟିକେ ଜୁମ୍ କରିଦେମା। ଆଉ ଜୁମ୍ କରି ଇ ଜାଗାରେ ଏନ୍ତା ଲଗେଇଦେମା। ଦେଖିପାରୁଥିବେ, ମୁଇଁ ଲଗେଇ ଦଉଛେଁ ଜୁମ୍ କରି କରି ଇ ଟାଇପ୍‌ରେ ଏନ୍ତା, ଇ ଟାଇପ୍‌ରେ ଏନ୍ତା, ଏନ୍ତା ପୁରା ଇନ ଖାଲି ଏନ୍ତା କରିଦେମା କି ପୁରା ଯେନ୍ତା ଇ ଅପସନ୍ ଚିହ୍ନା ଇନ ଅଛେ, ଇଟା ଖାଲି ଇଆଡ଼େ ଯେନ୍ତା କିନ୍ଦ୍ରେ ହେବାର୍ କଥା ଏନ୍ତା ରଖବେ। ଯେନ୍ତା କିନ୍ଦ୍ରେ ନି ହେଲେ ଆମର୍ ଟିକେ ଭଲ୍ ନି ହୁଏ। ଏତ୍କି କରିଦେମା, ଆର୍ ଇତାର୍ ଲେନ୍ଥକେ ଆମର୍ ବଢ଼େଇ ଦେମା ଫେର୍ 13 ସେକେଣ୍ଡ ତକ୍। ବଢ଼େଇ ସାରଲା ପରେ ଆମର୍ ଫେର୍ ଇ ଫଟୋ ଯେନ୍ ନେଲା ଇହାଦେ ସେକେଣ୍ଡ ଫଟୋ, ଏଟା ଏନ୍ତା କ୍ଲିକ୍ କରିଦେବେ। ଆଉ ଚାବି ଯେନ୍ ଚିହ୍ନା, ଚାବି ଠାନିକେ ଫେର୍ କ୍ଲିକ୍ କରିଦେବେ। ଆଉ ଏନ୍ତା ସ୍କ୍ରୋଲ୍ କରିଦେବେ, ଆଉ ଲାଷ୍ଟ ଠାନିକେ ପଲେଇ ଆସବେ, ଆଉ ଫେର୍ ପ୍ଲସ୍ ଚାବିକେ ମାରିଦେବେ। ଆଉ ଇ ଟାଇପ୍‌ର ଏନ୍ତା ରୋଟେଟ୍ କରିଦେବେ, ଇ ଟାଇପ୍‌ର। ମୁଇଁ ଏନ୍ତା କରିଦଉଛେଁ, ଇ ଟାଇପ୍‌ର ଏନ୍ତା କରିଦେବେ। ଏତ୍କି କରିଦେବେ। ଏତ୍କି କରିସାରଲା ପରେ ଦେଖିଦେମା ଆମର୍ ଭିଡ଼ିଓଟା କେନ୍ ଟାଇପ୍‌ର ଆମର୍ ଭିଡ଼ିଓଟା ହେଇଯାଇଛେ ଯେ ଦୁହି ଆଡ଼େ କିନ୍ଦ୍ରୁଛେ କି ନି କିନ୍ଦ୍ରୁବା ଯେ ପହେଲା ଟିକେ ଚେକ୍ କରିଦେମା। ଦେଖିପାରୁଥିବେ, କିନ୍ଦ୍ରୁଛେ ଭଲସେ ଏକା, ଆମର୍ ଇଆଡ଼େ କିନ୍ଦ୍ରୁଛେ, ଇଟା କିନ୍ଦ୍ରୁଛେ। ଏତ୍କି କରିସାରଲା ପରେ ଆମର୍ ଲେୟାର ଅପସନ୍ ମାନେ କ୍ଲିକ୍ କର୍ମା, ଆଉ ଆମର୍ ମିଡ଼ିଆ ଅପସନ୍ ମାନେ କ୍ଲିକ୍ କର୍ମା, ଆଉ ଇମେଜ୍ ଅପସନ୍ ମାନେ କ୍ଲିକ୍ କର୍ମା, ଆଉ ବ୍ଲାକ୍‌ର ଇମେଜ୍ ନେଇଯିମା। ଦେଖ ତ, ମୁଇଁ ବ୍ଲାକ୍‌ର ଇମେଜ୍ ନେଇଯାଉଛେଁ। ନେଇ ସାରଲା ପରେ ଇଟାକେ ଆମର୍ ଇ ଟାଇପ୍‌ର ଏନ୍ତା ଜୁମ୍ କରିଦେମା, ପୁରା ବଡ଼ସେ ଏନ୍ତା ଜୁମ୍ କରିଦେମା। ଆଉ ଜୁମ୍ କରି କରି ଏନ୍ତା ଲାଷ୍ଟକେ ଯେନ୍ ଅଛେ, ଇଆଡ଼କେ ଯେନ୍ ଅଛେ, ଏତ୍କି ଟିକେ ଜୁମ୍ କରି କରି ଏନ୍ତା ଇ ଟାଇପ୍‌ର ଏନ୍ତା ରଖିଦେମା। ହଁ, ଏତ୍କି କରିଦେମା। ଆଉ ଇତାର୍ ଲେନ୍ଥକେ ଆମର୍ 13 ସେକେଣ୍ଡ ତକ୍ କରିଦେମା, ଇତାର୍ ଲେନ୍ଥକେ ବଢ଼େଇଦେମା ଫେର୍। ଏତ୍କି କରି କରି ଇଟା ଫେର୍ ଏନ୍ତା ଟ୍ୟାପ୍ କରବେ, ଯେନ୍ ବ୍ଲାକ୍ କଲର୍ ବ୍ୟାକଗ୍ରାଉଣ୍ଡ ଯେନ୍ ନେଲା, ଇହାଦେ ବ୍ଲାକ୍ କଲର୍ ଯେନ୍ ଇମେଜଟା ନେଲା, ଏଟା ଟ୍ୟାପ୍ କରବେ, ଆଉ ଯେନ୍ ତିନିଟା ଡଟ୍ ଦିଆହେଇଛେ, ଦେଖିପାରୁଥିବେ, ତିନିଟା ଡଟ୍, ଇଟା କ୍ଲିକ୍ କରବେ, ଆଉ ଡୁପ୍ଲିକେଟ୍ କରିଦେବେ। ଡୁପ୍ଲିକେଟ୍ କରିସାରଲା ପରେ ଆମର୍ ଇ ଯେନ୍ ଫଟୋ ନେଇଥିଲା, ଫେର୍ ଗୁଟେ ଏନ୍ତା ପଲେଇ ଆସୁଛେ। ଇ ଟାଇପ୍‌ର ଆନବେ, ଆଉ ଇ ତଲେ ଫେର୍ ରଖିଦେବେ। ଦେଖିପାରୁଥିବେ, ମୁଇଁ ତଲେ ଫେର୍ ରଖିଦଉଛେଁ। ହଁ, ରଖି ସାରଲା ପରେ ଆମର୍ ଭିଡ଼ିଓଟା ଏକା ଇ ଟାଇପ୍‌ର ହେଇଯାଉଛେ। ଏତ୍କି ହେଇ ସାରଲା ପରେ ଆମର୍ ଲେୟାର ଅପସନ୍ କ୍ଲିକ୍ କରବେ, ଆଉ ମିଡ଼ିଆ ଅପସନ୍ କ୍ଲିକ୍ କରବେ, ଆଉ ଆମର୍ ଯେନ୍ ଫଟୋକେ ଷ୍ଟାଟସ୍ ଭିଡ଼ିଓ ବନାବା ଚାହୁଁଥିବେ, ସେ ଫଟୋକେ ନେଇଯିବେ। ଯେନେ ମୋର୍ ଫଟୋକେ ମୁଇଁ ନେଇଯାଉଛେଁ, ଦେଖିପାରୁଥିବେ, ଆମର୍ ଫଟୋକେ ନେଇଯାଉଛେଁ, ଫଟୋକେ ନେଇଯାଉଛେଁ ମୁଇଁ। ଫଟୋକେ ନେଇ ସାରଲା ପରେ ଆମର୍ ଇ ଟାଇପ୍‌ର ଏନ୍ତା ରଖବେ ଇ ଜାଗାରେ, ଆଉ ଇ ଟାଇପ୍‌ର ଟିକେ ଜୁମ୍ କରିଦେବେ। ଆଉ କ୍ରପିଂ ଅପସନ୍ ମାନକେ ଯିବେ, ଆଉ ମାସ୍କକେ ଏନେବଲ୍ କରିଦେବେ, ଆଉ ଆଗଆଡ଼େ ଟିକେ କାଟିଦେବେ, ଆଉ ଇଆଡ଼େ ବି କାଟିଦେବେ ଟିକେ, ଏତ୍କି କାଟିଦେମା। ଆଉ ଇ ଫଟୋକେ ଏନ୍ତା ଆଡ଼ଜଷ୍ଟ ଇ ଟାଇପ୍‌ରେ ଏନ୍ତା ରଖିଦେମା, ଇନକା ପୁରା ମଝାରେ ରଖିଦେମା ଆମର୍ ଫଟୋଟା। ଆଉ ଫେର୍ ଆମର୍ କ୍ରପିଂ ଅପସନ୍ କ୍ଲିକ୍ କର୍ମା, ଆଉ ଯେନ୍ ସେପ୍ ଲେଖା ହେଇଛେ, ସେପ୍ ଯେନ୍ ଚାରଖୁଟିଆ ଚିହ୍ନା ଅଛେ, ଏନ୍ତା କ୍ଲିକ୍ କରିଦେମା। ଆଉ ଯେନ୍ ଗୋଲ୍ ଚିହ୍ନା ଅଛେ, ଗୋଲ୍ ଚିହ୍ନା ନେଇଯିମା। ଆଉ ନେଇ କରି କରି ଉପରୁ ଟିକେ କାଟିଦେମା, ଆଉ ତଲୁ ଟିକେ ଇ ଟାଇପ୍‌ର କରିଦେମା, ପୁରା ଯେନ୍ତା ଗୋଲ୍ ଯେନ୍ତା ଅଛେ, ଗୋଲ୍ ଟାଇପ୍‌ର ଯେନ୍ତା ଅଛେ, ପୁରା ଇ ଟାଇପ୍‌ର ଏନ୍ତା ରଖିଦେମା। ଦେଖିପାରୁଥିବେ, ମୁଇଁ ରଖିଦଉଛେ, ଆଡ଼ଜଷ୍ଟ କରିଦଉଛେ ଆମର୍ ଫଟୋକେ। ଏତ୍କି କରିସାରିଲା ପରେ ଆମର୍ ଫଟୋକେ ପାସ୍ ମାରିଦେବେ। ଏତ୍କି ପାସ୍ ମାରିକି ଆମର୍ ଲେନ୍ଥକେ ଆମର୍ ବଢ଼େଇଦେମା, ଲାଷ୍ଟ ତକ୍ ବଢ଼େଇଦେମା 13 ସେକେଣ୍ଡ ତକ୍। ଆଉ ଇ ଜାଗାରେ ଏନ୍ତା ରଖିଦେମା। ଏତ୍କି ରଖି ସାରିଲା ପରେ ଆମର୍ ଲେୟାର ଅପସନ୍ ଠାନିକେ କ୍ଲିକ୍, ପହିଲା ଇନ୍ ଆଡ଼ଜଷ୍ଟ କରିଦେମା। ଦେଖିପାରୁଥିବେ, ମୁଇଁ ଆଡ଼ଜଷ୍ଟ କରିଦଉଛେ। ତାପରେ ଲେୟାର ଅପସନ୍ କ୍ଲିକ୍ କରବେ, ଆଉ ମିଡ଼ିଆ ଅପସନ୍ କ୍ଲିକ୍ କରବେ, ଆଉ ଫେର୍ ଗୁଟେ ଆମର୍ ଇମେଜଟେ ନେଇଯିମା, ଯେନ୍ PNGଟେ ଗୋଲ୍‌ର ଅଛେ, ଚକ୍ରିର PNGଟେ ନେଇଯିମା। ଯେନ୍ ଇଟା ଅଛେ ଆମରଟା, ଇ PNGକେ ନେଇଯିମା। ଦେଖିପାରୁଥିବେ, PNGକେ ଆନି ସାରିଲା ପରେ ଇ ଟାଇପ୍‌ର ଆମର୍ PNGକେ ରଖିଦେମା, ଜୁମ୍ କରି କରି। ଇ ଟାଇପ୍‌ର ଏନ୍ତା ରଖିଦେବେ, ପୁରା ଯେନ୍ତା ଆଡ଼ଜଷ୍ଟ କରିଦେବେ ଭଲସେ। ଆଉ ଇତାର ଲେନ୍ଥକେ ଆମର ବଢ଼େଇଦେମା, ପୁରା 13 ସେକେଣ୍ଡ ତକ୍ ବଢ଼େଇଦେମା। ଦେଖୁଥିବେ, ମୁଇଁ ବଢ଼େଇ ସାରିଲା ପରେ ଯେନ୍ ପହିଲା ଇହା PNG ଯେନ୍ ଗୋଲ୍ ଯେନ୍ ସମ୍ବଲପୁରୀର ସେଟା ନେଲା, ଏଟା କେନ୍ତା ଟ୍ୟାପ୍ କରବେ। ଆଉ ଚାବି ଚିହ୍ନ ଅଛେ, ଇ ତରା ଯେନ୍ ଚାବି ଚିହ୍ନ ଦେଖିପାରୁଥିବେ, ଚାବି ଚିହ୍ନ ଏନ୍ତା କ୍ଲିକ୍ କରିଦେବେ। ଆଉ ଲାଷ୍ଟ ଠାନିକେ ପଲେଇ ଆସବେ ଆଉ ଫେର୍ ପ୍ଲସ୍ ଚାବିକେ ମାରିଦେବେ। ଦେଖ, ମୁଇଁ ମାରି ଦେଇ ଦଉଛେ, ଆଉ ଇ ଟାଇପ୍‌ର ଏନ୍ତା ପୁରା କିନ୍ଦରି ଦେବେ ଫଟୋକେ ଆମର। ଦେଖ, ମୁଇଁ କିନ୍ଦରି ଦଉଛେ। ଏତ୍କି କରିସାରିଲା ପରେ ଆମର ଭିଡ଼ିଓ ଦେଖା ଦେଖିପାରୁଥିବେ କି ଆମର ଫଟୋଟେ ସବୁ କିନ୍ଦରୁଛେ, ଭଲସେ ଏକା କିନ୍ଦରୁଛେ ଏଖା। ଏତ୍କି ହେଇସାରିଲା ପରେ ଆମର କିନ୍ଦରୁଛେ ଏକା ଫଟୋ। ଏତ୍କି ହେଇସାରିଲା ପରେ ଆମର ଲେୟାର ଅପସନ୍‌ରେ କ୍ଲିକ୍ କର୍ମା, ଆଉ ମିଡ଼ିଆ ଅପସନ୍‌ରେ କ୍ଲିକ୍ କର୍ମା, ଆଉ କ୍ଲିକ୍ କରିସାରିଲା ପରେ ଆମର PNGଟେ ଆଡ଼୍ କରିଦେମା ସେଥିରେ ଫେର୍। ଯେନେ ଇ PNGଟା ଅଛେ, ଇ PNGକେ ଆଡ଼୍ କରିଦେମା, ଇ ଟାଇପ୍‌ରେ ଏନ୍ତା ଜୁମ୍ କରିଦେବେ, ଆଉ ଇ ଟାଇପ୍‌ରେ ଏନ୍ତା ରଖିଦେମା। ଦେଖିପାରୁଥିବେ, ଇ ଟାଇପ୍‌ରେ ଏନ୍ତା ମୁଇଁ ରଖିଦଉଛେଁ। ଏତ୍କି ରଖିଦେମା, ଆଉ ଇତାର ଲେନ୍ଥକେ ଆମର ବଢ଼େଇଦେମା ଫେର୍ 13 ସେକେଣ୍ଡ ତକ୍। ଦେଖୁଥିବେ, ମୁଇଁ ଲେନ୍ଥକେ ବଢ଼େଇ ସାରିଲିନ। ବଢ଼େଇ ସାରିଲା ପରେ ଆମର ଲେୟାର ଅପସନ୍‌ରେ କ୍ଲିକ୍ କର୍ମା, ଆଉ ଫେର୍ ମିଡ଼ିଆ ଅପସନ୍‌ରେ କ୍ଲିକ୍ କର୍ମା, ଆଉ ଗୋଟେ ଆମର PNGଟେ ନେଇଯିମା, ଫୁସଫୁନିର ଅଭିନନ୍ଦନର ଯେନ୍ PNG ଅଛେ, ଏଇଟା ନେଇଯିମା। ଯେନ୍ଟା ଦେଖିପାରୁଥିବେ, ଫୁସଫୁନିର ଅଭିନନ୍ଦନ PNGକେ ଆନି କରି ଇ ଟାଇପ୍‌ର ଏନ୍ତା ରଖିଦେମା, ଟିକେ ଛୋଟ କରିଦେମା। ଦେଖିପାରୁଥିବେ, ଇ ଟାଇପ୍‌ର ଏନ୍ତା ଆଡ଼ଜଷ୍ଟ ଏକା ରଖିଦେବେ। ମୁଇଁ ଏନ୍ତା ରଖିଦଉଛେଁ, ଇ ଟାଇପ୍‌ର ଏନ୍ତା ରଖିଦେବେ। ଇ ଟାଇପ୍‌ର ଏନ୍ତା ରଖିଦେମା। ଫୁସଫୁନିର ଅଭିନନ୍ଦନ ଯେନ୍ ଲେଖା ହେଇଛେ, ଇ ଟାଇପ୍‌ର ଛୋଟ ଛୋଟ କରି ଭଲସେ ଟିକେ ଆଡ଼ଜଷ୍ଟ କରିଦେମା। ଆଡ଼ଜଷ୍ଟ କରିସାରି କରିକି ଆମର ଇତା ଲେନ୍ଥକେ ଆମର ବଢ଼େଇଦେମା ଫୁଲ୍ 13 ସେକେଣ୍ଡ, ଫେର୍ ବଢ଼େଇଦେମା। ଲେନ୍ଥକେ ମୁଇଁ ବଢ଼େଇ ଦଉଛେଁ। ବଢ଼େଇ ସାରିଲା ପରେ ଆମର ଲେୟାର ଅପସନ୍‌କେ ଫେର୍ କ୍ଲିକ୍ କର୍ମା, ଆଉ ଫେର୍ ମିଡ଼ିଆ ଅପସନ୍‌କେ କ୍ଲିକ୍ କର୍ମା, ଆଉ ଗୋଟେ ଆମର ଟେମ୍ପଲେଟ୍ ଗୋଟେ ନେଇଯିମା, ଯେନ୍ଟା କି ଆମର ଫୁସଫୁନି ଲାଗି ସ୍ପେଶାଲ୍ ଅଛେ 13 ସେକେଣ୍ଡର, ଏଟାକେ ନେଇଯିମା। ଏତ୍କି ନେଇଯିମା ପରେ ଇ ଟାଇପ୍‌ର ଏନ୍ତା ଛୋଟ କରିଦେବେ ଏଟାକେ, ଆଉ ଇ ଜାଗାରେ ଏନ୍ତା ରଖିଦେବେ, ଆଉ ତଲକେ ସ୍କ୍ରୋଲ୍ କରବେ, ଇ ଯେନ୍ ଟେମ୍ପଲେଟ୍ ନେଲା, ଟେମ୍ପଲେଟ୍ ଟ୍ୟାପ୍ କରବେ, ଆଉ ତଲକେ ସ୍କ୍ରୋଲ୍ କରବେ, ବ୍ଲେଣ୍ଡିଂ ଠାନକେ କ୍ଲିକ୍ କରବେ, ଆଉ ସ୍କ୍ରିନ୍ କରିଦେବେ। ଆଉ ସ୍କ୍ରିନ୍ କରିଦେମା, ସ୍କ୍ରିନ୍ କରିଦେଲେ କି ଆମର ଭିଡ଼ିଓଟା ଇ ଟାଇପ୍‌ରେ ଆସିଯାଉଛେ। ଏଟା ଫେର୍ ଟ୍ୟାପ୍ କରବେ, ଆଉ ଇ ଟାଇପ୍‌ର ଏନ୍ତା ଯେନ୍ ଆସୁଛେ ଜୁମ୍ କରିଦେମା, ଭଲସେ ଟିକେ ଇ ଟାଇପ୍‌ର ଏନ୍ତା ଜୁମ୍ କରିଦେମା। ଦେଖ ତ, ମୁଇଁ ଜୁମ୍ କରିଦଉଛେଁ, ଜୁମ୍ କରିଦଉଛେଁ। ଜୁମ୍ କରିସାରିଲା ପରେ ଆମର ଭିଡ଼ିଓଟା ଇ ଟାଇପ୍‌ର ଆସିଯାଉଛେ। ଏଟା ଏନ୍ତା ଟ୍ୟାପ୍ କର୍ମା, ଆଉ ଭଲସେ ଟିକେ ଆର୍ ଟିକେ ଜୁମ୍ କରିଦେମା, ଏନ୍ତା ବେଶୀ ଟିକେ ଭଲ୍ ଦିଶବା। ହଁ, ଏତ୍କି କରିସାରିଲା ପରେ ଆମର୍ ଲେୟାର ଅପସନ୍‌କେ କ୍ଲିକ୍ କର୍ମା, ଆଉ ଫେର୍ ମିଡ଼ିଆକେ ଫେର୍ କ୍ଲିକ୍ କର୍ମା, ଆଉ ଗୋଟେ ଭିଡ଼ିଓଟେ ନେଇଯିମା, ଯେନ୍ଟା କି ଇଟା ଅଛେ ଆମର୍ ଭିଡ଼ିଓଟା। ଇଟା ଅଛେ, ଏଇ ଭିଡ଼ିଓରେ ନେଇଯିମା। ଆଉ ଇ ଟାଇପ୍‌ର ଏନ୍ତା ରଖମା, ଏଟାକେ ଜୁମ୍ କରିଦେମା, ଇ ଟାଇପ୍‌ର ଏତ୍କି ଜୁମ୍ କରିଦେମା ଏତ୍କି। ଆଉ ଜୁମ୍ କରିଦେମା ଏତ୍କି, ଆଉ ଜୁମ୍ କରିସାରିଲା ପରେ ଆମର୍ କ୍ରପିଂ ଠାନେ କ୍ଲିକ୍ କର୍ମା, ଆଉ ମାସ୍କକେ ଏନେବଲ୍ କରିଦେମା, ଆଉ ତଲାଡ଼ୁ ଇ ଟାଇପ୍‌ର ଏନ୍ତା କାଟିଦେମା, ଏତ୍କି କାଟିଦେମା, ଆଉ ଉପର ଆଡ଼ୁ ଫେର୍ ଏତ୍କି କାଟିଦେମା, ଯେହେତୁ ଭିଡ଼ିଓ ଅଛେ, ଏତ୍କି କାଟିକରି ପାସ୍ ମାରିଦେମା। ଆଉ ଇ ଭିଡ଼ିଓକେ ଏନ୍ତା ରଖମା, ଆଉ ତଲକେ ସ୍କ୍ରୋଲ୍ କର୍ମା, ତଲକେ ସ୍କ୍ରୋଲ୍ କର୍ମା, ବ୍ଲେଣ୍ଡିଂ ଠାନେ କ୍ଲିକ୍ କର୍ମା, ଆଉ ଏଟାକେ ସ୍କ୍ରିନ୍ କରିଦେମା। ଦେଖିପାରୁଥିବେ, ସ୍କ୍ରିନ୍ କରିଦଉଛେଁ ମୁଇଁ, ଭଲସେ ଟିକେ ଆଡ଼ଜଷ୍ଟ କରିଦେବେ, ଯେନ୍ଟା ମୁଇଁ କରିଦଉଛେଁ ଏଇ ଟାଇପ୍‌ର। ଇ ଟାଇପ୍‌ର ପାସ୍ ମାରିଦେବେ ଏତକର୍। ପାସ୍ ମାରି ସାରଲା କି ଭାଗେ ଭାଗେ ଉପରଟା ତଲଟା ନି କଟି ଯେନ୍ଟା କାଟିଦେମା। ଫେର୍ ଟ୍ୟାପ୍ କରବେ ଇ ଟେମ୍ପଲେଟ୍‌ଟାକେ, ଆଉ କ୍ରପିଂ ଠାନେ ଫେର୍ କ୍ଲିକ୍ କରବେ, ଆଉ ଉପରୁ ଯେନ୍ ଅଛେ କାଟିଦେମା ଟିକେ। ଆଉ ତଲୁ ଯେନ୍ ଟିକେ ଅଛେ କାଟିଦେମା ଫେର୍। ଦେଖ ତ କାଟି ଦେଲି ସାରଲି ନ, କାଟି ଦେଇ ସାରଲା ପରେ ଏନ୍ତା ପାସ୍ ମାରିଦେବେ। ପାସ୍ ମାରି ସାରଲା ପରେ ଆମର ଭିଡ଼ିଓଟା ଏଖା ରେଡ଼ି ହେଇ ସାରଲାନ। କେନ୍ ଟାଇପ୍‌ର ଆମର ଭିଡ଼ିଓ ବନିଛେ, ଚାଲୁନ୍ ବିନା ଟାଇମ୍ ୱେଷ୍ଟ କରି ଭିଡ଼ିଓକେ ଦେଖିଦେମା। ଦେଖିପାରୁଥିବେ ଭିଡ଼ିଓଟା ଏଖା ବନି ସାରଲାନ। ବନି ସାରଲା ପରେ ଆମର ତୀର୍ ଚିହ୍ନକେ ଟ୍ୟାପ୍ କରମା। ଟ୍ୟାପ୍ କରି ସାରଲା ପରେ ଆମର ରେଜୁଲେସନ୍ ନେଇମା, 1080 ନେଇମା, ଫ୍ରେମ୍ ରେଟ୍ 30 ନେଇମା। ଆଉ ଯଦି ଆମର ଭିଡ଼ିଓ ଟିକେ ଯଦି ଆପଣଙ୍କୁ ଭଲ ଲାଗିଛେ ବୋଲେ ଲାଇକ୍ କରିଦଉନ୍, ଆଉ କେନ୍ତା ଲାଗିଛେ କମେଣ୍ଟ କରିଦଉନ୍। ଆଇଲେ ଏତେ, ଫେର୍ ମିଲମା ଆମର ନେକ୍ସଟ ଭିଡ଼ିଓରେ। ମୁଇଁ ରହିଲି, ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।